ହ୍ୟାଲୋ, ହାଏ, ଆଜି ନୂଆ ଭିଡିଓଟେ ନେଇକିରି ଆସିଛୁ, ଯେନ୍ଟାକି ନୂଆ ଜାଗାକେ ଯିବାର୍ ଲାଗି। ତ ସେ ଜାଗାର ନାଁ ହଉଛି ରାଜିଂ, ଯେନ୍ ମଠ। ସେ ଜାଗାରେ ଜଣେ ସିଦ୍ଧ ପୁରୁଷ ରହିସନ୍। ତ ଆସୁନ୍ ଯିମା, ସେ ଜାଗାକେ ବୁଲିକିରି ଆସ୍ମା, ଆଉ ଆପଣମାନଙ୍କୁ ବି ବୁଲେଇକିରି ଆନ୍ମା, ବହୁତ ବଢ଼ିଆ ଲାଗ୍ବା। ତ ପହଲାକେ ଯାଉଛୁ ତ ଆମେ କିଛି ନାଇଁ ଜାନି ସେ ଜାଗା କେନ୍ତା ହୁଏ କେନ୍ତା ନାଇଁ, ନାଇଁ ଦେଖି, ବାକିରେ ଆପଣମାନଙ୍କୁ ଦେଖାମା। ତ ଏଇଟା ବାଟେ ଆସ୍ଲା ବେଲକେ ଆମେ ଦେଖିଲୁ ଯେ ମାଞ୍ଜୁର ଡ୍ୟାମ୍ ବୋଲିକିରି ଜାନିପାରିଲୁ, ତ ଏଥିର୍ ଲାଗି ମୁଇଁ ଫଟୋଟା ଘିଚି ଦେଇଛେଁ। ତ କେବେ ଆସିଲେ ମାଞ୍ଜୁର ଡ୍ୟାମ୍ ପୁରା ଫୁଲ୍ ଦେଖେଇକିରି ଭିଡିଓ କରିକି ଛାଡ଼ମି ନେକ୍ସଟରେ। ତ ଆସ୍ଲା ବେଲେ ବାଟରେ ଗୁଟେ ଗାଁ ପଡ଼ଲା, ଯେନ୍ ଗାଁରେ କି ଗାଈ ଏତେ ହିସାବରେ ଯାଉଥିଲେ ଯେ ସେ ଜାଗାରେ ଆମକୁ ଗାଡ଼ି ବି ଛାଡ଼ି ନାଇଁ ଦଉଥାଇ। ତ ଆମେ ସାଇଡ୍ ମାଗଲା ପରେ ବି ଗାଈ ଘୋଡ଼ା ଇ ଭଳିଆ ହିସାବରେ ଯାଉଥିଲେ, ସେ ଗାଈ ଯେନ୍ ମାନେ ନଉଥିଲେ ବି ସେ ବି ଛାଡ଼ି ନାଇଁ ଦେଲେ। ଲାଷ୍ଟରେ ଆମେ ଚାଲିକିରି ଯିବାର୍ ଲାଗି ବାଧ୍ୟ ହେବାକେ ପଡ଼ଲା। ତ ଦେଖୁନ୍ କେନ୍ତା ହିସାବରେ ଯାଉଛନ୍ ଗାଈ, ସେ ମା ବି ଗଉଡ଼ୁଛନ୍ ଯେ ଭଲା ଭଲିଆ। ତ ଆସିଗନୁ ଭାଇମାନେ, ଆମେ ଯେନ୍ ଜାଗାକେ କହୁଥିଲି ସେ ଜାଗା ପଲେଇ ଆସିନୁ ଅଲରେଡ଼ି। ଦେଖୁନ୍, ଗାଡ଼ି ପାର୍କିଂ ବି କରିଛୁଁ, ଆଉ ଆମ୍ ଗଛ୍ ମାନ ବି ଅଛେ, ମହୁଲ ଗଛ୍। ଜଙ୍ଗଲ ଭିତରେ ତ ଭାଇ ଜାନିଥିବେ ଆପଣମାନେ, ଏନ୍ତା ଆମ୍ ଗଛ୍, ଜଙ୍ଗଲ ଗଛ୍ ବହୁତ ଥିସି। ଜଙ୍ଗଲରେ ଆମ୍ ଗଛ୍ ମାନ ଅଛେ, ବହୁତ ବଢ଼ିଆ ହେଇଛେ, ଛାଇ ବି ଅଛେ। ଦେଖୁନ୍, ବଢ଼ିଆ ଭଲିଆ ହେଇଛେ, ବଢ଼ିଆ ଲାଗୁଛେ, ଖରା ଦିନ ଲାଗି ବହୁତ ବଢ଼ିଆ। ତ ଏଇଟା ଆମେ ମନ୍ଦିରକେ ନାଇଁ ଯାଇକିରି ଆମେ ଇଆଡ଼େ ଟିକେ ବୁଲବାର୍ ଲାଗି ପଲେଇ ଆସ୍ନୁ। ବୁଲି ବୁଲା କରି ଯିମୁ ବୋଲିକିରି, ବଢ଼ିଆ ଲାଗୁଛେ ବୋଲିକିରି ଦେଖି ଦୁଖାକିରି ଆଇମୁ। ତ ଚାଲୁନ୍। ବୁଲବାର୍ ଲାଗି ତ ଭଲ୍ ଲାଗ୍ବା, ଯେନ୍ତା କଲେ ବି। ତାପରେ ଜଙ୍ଗଲ ଏରିଆ ବଢ଼ିଆ ଲାଗ୍ସି। ତ ପଲେଇ ଆସ୍ନୁ ଆମେ, ବୁଲି ବୁଲା କିରି ପଲେଇ ଆଇନୁ ନ। ଏଟା ଯାଉଁ ମନ୍ଦିରକେ ଦେଖମା କେନ୍ତା କାଣା ହେଇଛେ। ଆମେ ତ ନାଇଁ ଯେ ପଲେଇ ଆସିତନା ଆଡ଼େ ବୁଲିକିରି। ଚାଲୁନ୍ ଦେଖମା କେନ୍ତା ହେଇଛେ। କହେସନ୍ ବଢ଼ିଆ ହେଇଛେ ଆଉ ବଢ଼ିଆ ଲାଗ୍ସି। ଜାଗା ତ ଭଲ୍ ଲାଗୁଛେ, ବାକି ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ କେନ୍ତା ଲାଗୁଥିବା ଜାଗାଟା। ଖରା ଦିନ ଲାଗି ବହୁତ ବଢ଼ିଆ ଲାଗୁଛେ ଜାଗାରେ। ଏବେକା ତ ଶୀତ ହଉଛେ, ଶୀତ ମାସ ଚାଲିଛେ, କାର୍ତ୍ତିକ ମାସ। ଏବେକା ଟିକେ ଜଣା ନାଇଁ ପଡ଼ବା, ଥଣ୍ଡା ଲାଗୁଛେ, ବାକି ଖରା ଦିନରେ ଇନେ ବହୁତ ବଢ଼ିଆ ଲାଗ୍ବା। କାଏଁ କି ବୋଇଲେ ଗଛ୍ ମାନ ଅଛେ, ଆମ୍ ଗଛ୍ ମାନ, ମହୁଲ ଗଛ୍, ବହୁତ ପ୍ରକାର ଗଛ୍ ଅଛେ, ଯେନ୍ଟା କି ଜଙ୍ଗଲର ଗଛ୍ ଆଏ, ସେଟା କହି ନାଇଁ ହେବା। ତ ଦେଖୁନ୍, ପାନି ଟାଙ୍କି ବି ଅଛେ, ସୁବିଧା ଅଛେ ପାନି ଲାଗି। ତ ଏଇଟା ମନ୍ଦିର ଭିତରକେ ପଲେଇ ଆସିଛେ। ଘର ଘୁରା ବନା ହେଇଛେ, କଦଳୀ ଗଛ, ଆମ୍ବ ଗଛ, ସବୁ ପ୍ରକାର ଘର ବନା ଅଛେ। ଏଇଟା ମନ୍ଦିରଟା ଦେଖୁନ୍, ଯେନ୍ଟା କି ଠାକୁର ବସନ୍। ଆଉ ଏଇଟା ମନ୍ଦିର, ନାମ ମନ୍ଦିର। ଆଉ ଏଇଟା ଆସିଛେ ଠାକୁରଙ୍କର ଯେନ୍ଟା ସ୍ଥାପନା ହେଇଛେ ସେଟା। ତ thank you all my friends.